Hello friends, good morning everyone. ଆଜକା ଗୁଟେ ଅଲଗା ପ୍ରକାର ଭିଡିଓ ହେବା, ଯେନ୍ଟା କି ଆମେ ବାସି ପଖାଲ ଖାଇକରି ସ୍କୁଲ ଯିମା। ଯେନ୍ଟା କି ଲକଡାଉନ ପରେ ସ୍କୁଲ ଖୁଲି ଯାଇଛେ ନଭେମ୍ବର 15 ତାରିଖ, ଆମର ସୋମବାର ଦିନ, ଷଷ୍ଠ ଆଉ ସପ୍ତମ। ଯେନ୍ଟା କି ଘରେ ଘରେ ପୁରା 12 ଭଜା ଖାଉଥିସନ୍, ପାତଲଘଣ୍ଟା ପୁଡ଼ା ଆରୁ କଡି ଭଜାରେ ଭାତ ଖାଏ। ହଁ, ଗାଧେଇ ଯାଉଛେ। କେତେ ମିଠା ଲାଗୁଥିଲା। ଆମେ ଛୁଆମାନେ ଜାଣିଛୁ ଯେ, 9ରୁ 12 ବଜେ ଯାକ ପଢ଼ାମୁ ବୋଲୁଥିଲେ। ମୋର ତ ପେଟ୍ ପୁରିଗଲାନ, 4 ବଜେ ଯାକ ପଢ଼ାଲେ ବି ମୁଇଁ ଚିନ୍ତା କରୁନି। ଆମେ ଆଗରୁ ବି ଖାଉଥିଲୁ, ଏବେ ବି ଖାଉଛୁ। ଆମେ ଆଉ କେନ୍ସି ଟିଫିନ୍କେ ବି ଆଶ୍ରା ନି କରବାର୍, ବାସି ଖାଇଦେଲେ। ଯେ ଗାଁ ଗଲେ ବି ବାସି ଖାଇକରି ଯାଉଛେ, ଯେ ଦୁକାନ ପାତି ଗଲେ ବି ବାସି ଖାଉଛେ, ଯେ ବଜାର ଗଲେ ବି ବାସି ଖାଉଛେ, ଚାଷୀମାନେ ବି ଖେତ୍କେ କାମ୍ କରି ଗଲେ ବାସି ଖାଉଛନ୍, ଅଫିସ୍ ଗଲେ ବି ବାସି ଖାଇକରି ଯାଉଛନ୍। ତ ଆମେ ଇହାଛିନୁ ବାସି ଖାଇକରି ସ୍କୁଲ ଯିମା।